ହ୍ୟାଲୋ, ହାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେ। ବହୁତ ଦିନ ବାଦ ଆଜି ଭିଡ଼ିଓଟେ ଯାଉଛେ। ଆର୍ ଇ ଭିଡ଼ିଓଟେ ବି ନା ମାନେ ରହିଯାଇଥିଲା, ନାଇଁ ଯାଉଥି। ଇ ଭିଡ଼ିଓ ଗଲା ପରେ ତାପରେ ଫ୍ରେଶ୍ ବ୍ଲଗ୍ ମାନେ ଯିବା। ଆଉ ଭିଡ଼ିଓଟା କାଣା ହଉଛି ନା, ମାନେ ଯଦି ନିନିକେ ଆଡ୍ କରିଦବ, ବେଶୀ ଦେଖିଦବ ବେଲେ ଭିଡ଼ିଓଟା ମାନେ, ସରି, ୟୁଟ୍ୟୁବ୍ ତରଫରୁ କିନି ସେଟାକେ ରିମୁଭ୍ କରା ହେଇଯାଉଛି। ବେଲେ ସେଥିର ଲାଗି ଭିଡ଼ିଓଟା ମୁଇଁ ଅପଲୋଡ୍ କରିଛେ, ଆଉ ସେଟା ମାନେ ଶୋ ନାଇଁ କରବାର୍, କିଛି ଇଏ ନାଇଁ ହେବାର୍, ପୁରା ବ୍ଲାକ୍ ହେଇଯାଉଛି। ସେଟା କାଣା ଯେ ମୁଇଁ ତ ନାଇଁ ଜାନି, ବାକି ସେଥିରେ କିଛି ଷ୍ଟ୍ରାଇକ୍ ଲାଗିଯାଉଛି, ପ୍ଲସ୍ ପବ୍ଲିକକେ ଶୋ ନାଇଁ କରବାର୍ କି ମୁଇଁ ବି କ୍ଲିକ୍ କଲେ ସେଟା ଶୋ ନାଇଁ କରବାର୍, ମାନେ ୟୁଟ୍ୟୁବ୍ରୁ ହିଁ ରିମୁଭ୍ ହେଇଯାଉଛି ସେ ଭିଡ଼ିଓଟା। ବେଲେ ସେଥିର ଲାଗି ସେଟା ୟୁଟ୍ୟୁବ୍ରୁ ହିଁ ଡିଲିଟ୍ ହେଇଯାଉଛି। ବେଲେ ସେଥିର ଲାଗି ଭିଡ଼ିଓ ମୁଇଁ ଅପଲୋଡ୍ କରିଛେଁ, ଯେତେବେଲେ ପବ୍ଲିକକେ ଶୋ କରମି ବୋଲଛେ ନା, ସେତେବେଲେ ଭିଡ଼ିଓଟା ହିଁ ଶୋ ନାଇଁ ହେବା। ସେଥିର ଲାଗି ମୋର୍ ଭିଡ଼ିଓ ହେନ୍ତି ହେନ୍ତି କରି କେତେଟା ଭିଡ଼ିଓ ରହିଛେ, ଆର୍ ସେଥିର ଲାଗି ଭିଡ଼ିଓ ମୋର୍ ଲେଟ୍ କି ଯାଉଛି। ଆଉ ଆଜିର ଭିଡ଼ିଓ ତ ଯିବା, ବାକି ଆମ ନିନିଟା ଶୁଇଛେ, ମୁଇଁ ଗାଧି ଗୁଧା ସାରିଲିନ। ଆଉ ମାନେ କାଣା, ଆପଣମାନଙ୍କର ଆଡ଼େ ଖରା ବାଦଲ କେନ୍ତା କରୁଛି? ଆମର ଆଡ଼େ ଟିକେ ବାଦଲ ବାଦଲ କରୁଛି। ତ ଚାଲୁନ୍, ଆଜିର ଭିଡ଼ିଓଟାକେ କଣ୍ଟିନ୍ୟୁ କରି ଦେଖୁନ୍, ବାକି ସବୁ ଫ୍ରେଶ୍ ବ୍ଲଗ୍ ମାନେ ଯିବା। ଆଉ ଫାର୍ଷ୍ଟ କଥା କାଣା ନା, ମାନେ ଭାବୁଥିବେ କି ଛୁଆ ପିଲା ହେଲା ପରେ ବ୍ଲଗ୍ ଦେଇ ନାଇଁ ପାରବା, ଇଟା ନୁହେଁ। ବାକି କିନି ଆମ ନିନି କାଣା କରସି ନା, ପୁରା ସେ ସକାଲୁ ତ ଉଠବା, ସକାଲୁ ଉଠଲା ପରେ ସେ ତାହାକେ ଯେନ୍ ତେଲ୍ ତୁଲା ମଖାମୁଖି ହେବା, ମସାଜ ଯେନ୍ କରାହେସି, ସେଟା ମୋର୍ ମା କରି ସାରବା। ତାପରେ ସେ ମାନେ ନାଇଁ ଖାଏସନ୍ ଛୋଟ୍ ଛୁଆମାନେ ମେଡିସିନ୍ ପତର୍, ସେ ଖାଇ ସାରବା। ତାପରେ ଖାଇ ଖୁଆ ସାରଲା ପରେ ଫେନ୍ ଗୁରସ୍ ଖାଇକରି ଆରାମସେ ସେ ଶୁଇ ଯାଏସି। ଶୁଇଯିବା ବେଲେ ପୁରା ସେ ମାନେ ଡାଇରେକ୍ଟ ଗାଧଲା ବେଲେ ଯାଇକରି ଉଠବା। ଆର୍ ହେନ୍ତି ବି 11:30, 12 ତକ୍ ଗାଧି ଦେସି। ସ୍ପେଶାଲି 11:30 ତ ସବୁଦିନ ପ୍ରାୟ ଗାଧସି କହୁଁ ତ। ଗାଧି ଗୁଧା ଦେବା, ତାପରେ ଫେନ୍ ଖାଇ ଖୁଆ କରି ଫେନ୍ ଶୁଇଦେବା ପୁରା ଆରାମସେ 2 ବଜେ ତକ୍। 2-3 ତ ବାଜି ଯାଏସି, ବାକି କାଣା ନା ମୋର୍ ବାପା ଧର୍ମି ବୋଲିକରି ମଝିରେ ମଝିରେ ଉଠେଇ ଦେସନ୍। ନିନିକେ ଧର୍ମି ବୋଲିକରି, କେନ୍ ଯେ କି ଶୁଇଦେବେ, ମୋର୍ ବାପା ମାନେ ଝୁମୁରା ଭାଙ୍ଗି ଗଲେ କି ନିନିକେ ସେ ଉଠାବେ ଧରବାର୍ ଲାଗି। ଆର୍ ସେ ବି ଉଠଲେ ଆଉ ନାଇଁ ଶୁଇ, ଯେନ୍ ଦିନ ଯେନ୍ତା, ଯେନ୍ ଦିନ 3 ବଜେ ତକ୍ ବି ଶୁଇଦେବା, କେନ୍ ଦିନ 5 ବଜେ ତକ୍ ବି ଶୁଇଦେବା। ବାକି ଶୁଇ ତ ଦେବା, ବାକି ରାତି ତାହାକେ ନିଦ ନାଇଁ। ଦିନ ବେଲା ନାଇଁ ଶୁଇଲେ ବି ନା ସେ ପୁରା ରାତି ତାହାକେ ଶୁଆବାର୍ କେ 12 ବାଜସି। ସେ କାଣା ନା ଖେଲି ବସଲାନ ନା ବେଲେ ସେ ଖେଲବାର୍ ମୁଡ଼େ ରହବାର୍। ଛୁଆ ନାଇଁ ଶୁଇଲେ ଇ ଲୋକ୍ ତ ଶୁଇ ନାଇଁ ପାର। ବେଲେ ସେଥିର ଲାଗି ମୋର୍ ମାର୍ ମୁଇଁ ଦୁହି ଲୋକ ଚେତଉଥିସୁଁ, ମୋର୍ ମାର୍ ଆଡ଼େ ବି ଦେଖି ଦଉଥିବା କେ, ମୋର୍ ଆଡ଼େ ବି ଦେଖି ଦଉଥିବା କେ। ଆଉ ସେ ଖେଲୁଥିସି, ଆଉ ସେ ତା ସାଙ୍ଗେ ଯଦି କଥା ନାଇଁ ହେବ ବେଲେ ବି କିନି ଟିକେ କିରକାର କିରକାର କରି ବସବା। ଯଦି କଥା ହେବ ବେଲେ କେତେ ବଢ଼ିଆ ଖେଲୁଥିବା। ବେଲେ ହିତରେ ତକ୍ ଇ ଲୋକ୍ ଚେତବାଟା ମୁସ୍କିଲ ହେଇଯାସି। ଫିର୍ ବି ଛୁଆର୍ ସାଙ୍ଗେ ତ ଚେତବାର୍ କେ ପଡ଼ବା ନା, ଫିର୍ ବି ହେନ୍ତି କରି ଚେତି କରି ରହିଯାଏସୁଁ ଆମେ। ଫେନ୍ ସେ ଯଦି ଚେତିଥିବା ବେଲେ ପୁରା ଏତେ ଗୁରସ୍ ଖାଉଥିସି ଯେ ନାଇଁ କହୁନ୍, ସବୁବେଲେ ଖାଉଥିବା ନ। ଆଉ ତାପରେ ଖାଇ ଖୁଆ କରି ଯଦି ଶୁଇବା ବେଲେ ଶୁଇଲା ସେଟା, ଆଉ ନାଇଁ ଉଠି କହୁଁ ତ, ଆଉ ହଇରାଣ ବି ନାଇଁ କରେ ସେ। ଆଉ 1 ମନ୍ଥ ତକ୍ ମାନେ ମାସେ ଭିତରେ ତ ପୁରା ରାତି ଉଠି କରି ଧୁମ୍ କାନ୍ଦେ, ବହୁତ କାନ୍ଦେ, ପୁରା ଆମେ ହଇରାଣ ହେଇଯାଉଁ ପୁରା ରାତି। ସେ ଟାଇମ୍ରେ ତ ମୋର୍ ଅପରେସନ୍ ଲାଗି ଏମିତି ବି ମୁଇଁ ଟିକେ ବେଶୀ ଉଠା ବସା ବି କରି ନାଇଁ ପାରୁଥାଇ, ବାକି ସମ୍ଭାଲିବାର ମୁସ୍କିଲ ହେଇଯାଏ। ସମ୍ଭାଲିବାର ମୁସ୍କିଲ ହେଇଯାଏ ବୋଲେ କାଣା କି, ମୁଇଁ ଧରେ କହୁଁ ତ, ବାକି କାଣା ହୁଏ ନା ଅପରେସନ୍, ମାନେ ଷ୍ଟିଚ୍ ଟୁଚା ଖୁଲଲା ପରେ ଗୁଟେ ମନ୍ଥ ତକ୍ ଏଇଟା କହୁଛେଁ କହୁଁ ତ, ଉଠବ ବେଲେ ତ ଉଠିଦେବ, ବାକି ଶୁଇଲା ବେଲେ ନା ପୁରା ଏତେ କଷ୍ଟ ହୁଏ ଶୁଇବାର କି ଯେ ନାଇଁ କହୁ। କେନ୍ କି ଆଉ କହେସନ୍ ନା ସେ ଗନ୍ଧୁଆ ଖଟ୍ରେ ମାନେ ଡକ୍ଟର ମାନେ ଏଲାଉ ନାଇଁ କରନ୍ ଶୁଇବାର କି। ଆଉ ଅପରେସନ୍ ପରେ ବି ମୁଇଁ ନା ବେଡ୍ରେ ଶୁଇଛେଁ, ଆଉ ବେଡ୍ରେ ଶୁଇବାରଟା ମୁସ୍କିଲ ଏ ନା, ମାନେ ଧରବାର୍ କିଛି ଜାଗା ହିଁ ନାଇଁ ଥାଏ ଉଠବାର୍ କି, ସେଥିର ଲାଗି। ଆଉ ଖଟ୍ରେ ଯଦି ଶୁଇବ ମାନେ ଗନ୍ଧୁଆ ଖଟ୍ରେ, ସେଠି ତ ଆରାମସେ ଦୁହି ଆଡ଼େ ବାହି ଥିବା, ଧରିକି ବି ଉଠି ପାରବ, ମାନେ ସୁବିଧା ହେସି। ବାକି ମୁଇଁ ଅପରେସନ୍ ବାଦ୍ ବି ବେଡ୍ରେ ଏକା ଶୁଇଛେଁ, ସେଥିର ଲାଗି ମତେ ଟିକେ ଅସୁବିଧା ହୁଏ। ବାକି ସେ ଟାଇମ୍ରେ ନା ନିନି ପୁରା 2 ବଜେରୁ ଉଠଲେ 4 ବଜେ ତକ୍ ବି ସେ ଚେତେ ଆଉ ପୁରା କାନ୍ଦେ ବହୁତଟି। ବାକି ଏବେ କାନ୍ଦବାଟା କମେଇ ଦେଇଛେ କହୁଁ ତ, ଏତେ କନ୍ଦା କୁନ୍ଦି ନାଇଁ କରେ। ହେ ଯେନ୍ ମାନେ ଶୁଇବାର ତାର୍ ଲେଟ୍ ହେସି, ହେଟା ନ ଗୁଟେ କଥା ହେ। ବାକି ଶୁଇ ପଡ଼ଲେ ବୁଝିଲେ ଶୁଇ ଦେସି, ଆମକୁ ବି ଆରାମସେ ଶୁଇବାର ଦେସି, ଏତେ ହଇରାଣ ବି ନାଇଁ କରେ। ତ ଠିକ୍ ଅଛେ, ଆଜିର ବ୍ଲଗ୍ଟାକେ ଆପଣମାନେ କଣ୍ଟିନ୍ୟୁ କରି ଦେଖୁନ୍, ତାପରେ ଦେଖମା ଫ୍ରେଶ୍ ବ୍ଲଗ୍ ମାନେ ଯାଉଛି କି କେନ୍ତା। ଆଉ ଫାର୍ଷ୍ଟ କଥା ନା, ଇନୁ ପୁରା ନେଟୱାର୍କ ଏତେ ସ୍ଲୋ ହଉଛି, ଭିଡ଼ିଓ ଗୁଟେ ଅପଲୋଡ୍ କରବା ବେଲେ ଏତେ ଟାଇମ୍ ଲାଗୁଛେ ନାଇଁ କହ। ଆଉ ଇନୁ ବେଶୀ ସ୍ପିଡ୍ ଡାଟା ହିଁ ସରୁଛେ ବାଗିର ମତେ ଲାଗ୍ସି। ସେଥିର ଲାଗି ବି ଭିଡ଼ିଓ ମାନେ ଲେଟ୍ ହେଇଯାଉଛି, ଆଉ ପୁରା ମୋର୍ ତ ଡାଟା ହିଁ ଖତମ୍ ହେଇଯାଏସି ଗୁଟେ ଭିଡ଼ିଓ ଅପଲୋଡ୍ କରବା ବେଲେ। ଆଉ ଆମେ ସେନୁ ଥିଲା ବେଲେ କାଣା ହୁଏ ନା, ମୋର୍ ଡାଟା ସରିଗଲେ ବି ତାର୍ ବାପାର ଯେହେତୁ ଦୁହି ସିମ୍ରେ ଆଭେଲେବୁଲ୍ ମାନେ ଡାଟା ଥାଏ ବେଲେ ଗୁଟେ ସିମ୍ରଟା ଫେର୍ ମୁଇଁ ତାହାକୁ କାଣା କି ହଟସ୍ପଟ୍ ମାଗିକିନା ଫେନ୍ ଅପଲୋଡ୍ କରିଦିଏଁ, ହେଇଯାଏ ସେଟା। ଆଉ ତାପରେ ବି ହେତେ ଟାଇମ୍ ନାଇଁ ପଡ଼ନା, ତା ଡାଟା କେନ୍ ଆଡ଼ୁ ସରବାର୍ ତାକର୍, ମାନେ କଲେଜକେ ଯିବେ, ଆସ୍ଲା ବେଲେ ଯେନ୍ ଟିକେ ମୋବାଇଲ୍ ଦେଖା ଦୁଖି କରବେ ହେତି, ତାକର୍ ଡାଟା ବି ଖତମ୍ କରି ନାଇଁ ପାରନ୍ ସେ। ଆଉ ମୁଇଁ ଥିଲେ ତ ପୁରା ଖତମ୍ ହିଁ କରିଦେସି। କେନ୍ ସ୍ପେଶାଲି ଭିଡ଼ିଓ ଅପଲୋଡ଼ କରବାର୍ ଲାଗି କହୁନ୍ ତ। ତ ଠିକ୍ ଅଛେ, ବେଶୀ ଗପଲେ ଟାଇମ୍ ହେଇଯିବା ନା, ତ ଭିଡ଼ିଓଟାକେ କଣ୍ଟିନ୍ୟୁ କରି ଦେଖୁନ୍। ଆଉ ଯଦି ଆପଣମାନେ ଫାର୍ଷ୍ଟ ଟାଇମ୍ ଭିଡ଼ିଓ ଦେଖୁଛନ୍ କିମ୍ବା ଫାର୍ଷ୍ଟ ଟାଇମ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିବେ, କମେଣ୍ଟ ଲେଖାନ୍ ବି କରିଦେବେ। ତ ଠିକ୍ ଅଛେ, ଚାଲ ଭିଡ଼ିଓଟାକେ ଫିର୍ କଣ୍ଟିନ୍ୟୁ କରୁନ୍। ଆଉ ଇ ଭିଡ଼ିଓଟା ନା ବହୁତ ଦିନର ଭିଡ଼ିଓଟେ, ମାନେ ବହୁତ ଦିନର ବେଲେ ନିନିକେ ତ 2 ମାସ ହେଇଗଲାନ, ବାକି 2 ମାସ ନାଇଁ ହେଇଥି, 1.5 ମାସ ହେଇଥିଲା ସେତି ଦିନର ଭିଡ଼ିଓଟେ ଏଖା। ଆଉ ଇଟା ନା ନିନିକେ ଦେଖି ଆସିଥିଲେ, ମାନେ ମା ଘରେ କହେଲେ ବି ଚଲବା। ଆକାଶକେ ଆମେ ଯେନ୍ ବି କିଛୁକେ ସେ ଘରର୍ ମା ଘରେ ଆର୍ ବଡ଼ମା ଘରେ ଆସିଥିଲେ। ଆର୍ ବାବୁଟେ ଯେନ୍ ଦେଖୁଛନ୍ ସେଟା ମୋର୍ ଭଞ୍ଜା ହେବା, ମାନେ ବଡ଼ମା ଘରର୍ ପୁଅର ତାକର୍ ପୁଅ ବେଲେ ମୁଇଁ ଭଞ୍ଜା କହେମି ନା। ବେଲେ ଏଇଟା କେନ୍ତା କହେମି, ଆଗ କାଲେ ଛୁଆମାନେ ଯେନ୍ ଛୋଟ୍ ଥିଲେ ନାଇଁ କେଁ, ଜର୍ ଜୁରା ଯେନ୍ ଆନୁଥିଲେ, ନାଇଁ ଛାଡୁଥିବା ମନେକର୍, ବେଲେ କାନ୍ନୁ ଗୁଟେ ଏନ୍ତା ବିକି ଦିଅନ୍ ନା। ବେଲେ ଯେତେବେଲେ ଆକାଶ ଛୋଟ୍ ଥିଲା, ମାନେ ମୋର୍ ବଡ଼ ଭାଇ କହୁନ୍ ତ, ବେଲେ ତାକେ ଏନ୍ତା ଜର୍ ଆନଲା, ନାଇଁ ଛାଡ଼ଲା ବେଲେ ନା, ଇମାକର୍ ଘରେ ବିକିଥିଲେ। ବେଲେ ସେତେବେଳେ ମୁଇଁ ଆକାଶର ମା କହେସି, ଆକାଶର ମା ଯେହେତୁ ଆମର୍ ମା ବି, ବେଲେ ସେ ମା ଘରେ ଏଇଟା ଆସିଥିଲେ ଦେଖି, ସନ୍ଧ୍ୟା ଟାଇମ୍ରେ ଆସିଥିଲେ କହୁନ୍ ତ, ମାନେ ଟିକେ ଉପର୍ ବେଲ୍ ହେଇଯାଇଥିଲାନ, 5 ବଜେ ଆଡ଼େ, ଖରା ମାସର୍ 5 ବଜେ ବେଲେ ତ ହେନ୍ତି ବି ଖରା ଟିକେ ଟିକେ ଥିସି, 6 ବଜେ ହେଇଥିବା ବୋଧେ, ଖରା ଟିକେ ଯାଇଥିଲାନ ଆର୍ ଆସିଥିଲେ। ଆଉ ବାବୁ ଏଇଟା କହୁଥିଲା କି, ନିନିକେ ସାର୍ଟ ପ୍ୟାଣ୍ଟ ପିନ୍ଧାମା ଆଉ ଯିମା ଗୋ ବୋଲିକରି କହୁଥିଲା। ବେଲେ ସେଥିର ଲାଗି ସେ ମାନେ ଛୋଟ୍ ଛୁଆମାନଙ୍କର ଗୁଟେ ସଉକ୍ ଥିସି ନା, ଛୋଟ୍ ଛୁଆମାନଙ୍କୁ ମାନେ ନିଜର୍ ତ ଫେନ୍ ଛୋଟ୍ଟା ଗୁଟେ ଦେଖିବେ ବେଲେ ଗୁଟେ ତାକର୍ ଗୁଟେ ସଉକ୍ ଅଲଗା ଥିସି ନା। ବେଲେ ମୋର୍ ମା ଘରେ କହିଲେ, ହଁ, ତୋର୍ ଏତେ ଇଚ୍ଛା ଅଛି ବେଲେ ପିନ୍ଧେଇ ଦେ ଏକା କହିଲେ। ସେ ଖାଲି ହେନ୍ତା କହୁଥିଲା, ନିନିକେ ସାର୍ଟ ପ୍ୟାଣ୍ଟ ପିନ୍ଧାମା ଆର୍ ଆସ୍ମା। ଘରୁ ସେ କହୁଥିଲା କି ନିନିକେ ସାର୍ଟ ପ୍ୟାଣ୍ଟ ପିନ୍ଧାମା ଆଉ ଆସ୍ମା ବୋଲି କହୁଥିଲା କହୁନ୍ ତ। ବେଲେ ସେତେବେଲେ ଆମେ ପିନ୍ଧେଇ ଦେ କହିଲୁ। ଆଉ ସେ ତାପରେ ଖୋଲିକରି ପିନ୍ଧାଲା ବି କହୁନ୍ ତ, ମାନେ ସେ ଆର୍ ପିନ୍ଧାବା କେଁ, ବଡ଼ମା ଘରେ ପିନ୍ଧେଇ ଦେଲେ। ଆଉ ନିନିର କେପ୍ କୁପା ବି ଲଗେଇଦେମା। ଆଉ ନିନିର କେପ୍ କୁପା ବି ଲଗେଇଥିଲି, ବାକି ଛୋଟ୍ ଛୁଆ ନା ଟିକେ ବିରକ୍ତ ହେଇଯିବା ବେଲେ ସେ ଟିକେ ଇଁ ଇଁ କରୁଥିଲା ଏଇଟା। ଆଉ ବାବୁକେ ଟିକେ ଏଇଟା ଧରେଇଦେଲୁ, ମାନେ ଧରେଇଦେଲୁ କହୁନ୍ ତ, ସୁଚ୍ କୁଲେ ଥୁଇଦେଲୁ ଏଇଟା। ଆଉ ଏଇଟା ଦିନେ ଭଞ୍ଜା ଘରେ ଆସିଥିଲେ ନିନିକେ ଦେଖି। ମାନେ ଇ ଭିଡ଼ିଓଟା ବି ନା ବହୁତ ଆଗରଟା ଏଇଟା ରହିଯାଇଥିଲା, ଏଇଟା ମାନେ ରହିଗଲା ଭିଡ଼ିଓ ମାନେ ଯେନ୍ ଏଇଟା ଲାଷ୍ଟଟା ଏଖା। ତାପରେ ତ ଫ୍ରେଶ୍ ବ୍ଲଗ୍ ଯିବା। ବେଲେ ଏଇଟା ଆସିଥିଲେ ଭଞ୍ଜା ଘରେ ନିନିକେ ଦେଖି। ଭଞ୍ଜା ଘରେ ନିନିକେ ଦେଖି ଆସିଥିଲେ ବେଲେ କି ଯେତେବେଲେ ନିନି ଜନମ୍ ହେଇଥିଲା, ଫାଷ୍ଟ ତ ହସ୍ପିଟାଲକେ ଦେଖି ଯାଇଥିଲେ। ଆଉ ନିନିର ଏକୋଇଶିଆ ବେଲେ ନା ଦେଖି ବୋଲଛେ, ସରି, ନାଇଁ ମାନେ ଆସି ନାଇଁ ପାରି, ତାକର୍ ଡ୍ୟୁଟି ପଡ଼ିଥିଲା। ସେତ୍କି ବେଲେ ଇଲେକ୍ସନ୍ ଟାଇମ୍ ଥିଲା ନା, ଡ୍ୟୁଟି ପଡ଼ିଥିଲା ବେଲେ ଭଞ୍ଜା ଘରେ ନାଇଁ ଆସି। ବେଲେ ନିନିକେ ଆମେ ଯେତେବେଲେ ଘରକେ ଆସିଲୁ ନା, ଦେଖି ଆସିଥିଲେ। ଆଉ ଏଇ ଭିଡ଼ିଓଟା ବି ହଉଛି ହେନ୍ତା ଗୁଟେ ଦିନର ଭିଡ଼ିଓ କହୁନ୍ ତ। ମାନେ ମୋର୍ ମକର ଘରେ ଏଟା ନିନିକେ ଦେଖି ଆସିଥିଲେ। ମାନେ ଏକୋଇଶିଆ ବେଲେ ତ ଆପଣ ଆଟେଣ୍ଡ ବି କରି ନା ପାରଲି କହୁନ୍ ତ, ଖରା ବହୁତ କରୁଥିଲା। ଆଉ ଛୋଟ ଛୁଆକେ ଧରିକି ଯିବାଟା ମୁସ୍କିଲ ହେ, ସେଥିର ଲାଗି। ନିନିକେ ନେବ, ଏ ବେଟା। ଏ ବେଟା, ନିନିକେ ନେବ। ଓ, ଓ ଜାନ, କେଁ ହେଲା ବେଟା? ଦାଦା ରେ ଧନ। ଇ କେନ୍ତା କରୁଛେ, ଆଙ୍ଗୁଠି ବୁଡୁବୁଡୁଛେ। ଆଙ୍ଗୁଠି ଏବୁ ବୁଡୁବୁଡି ପାରବା। ସବୁ ଆଙ୍ଗୁଠି ବୁଡୁବୁଡୁଛେ। ବେଲେ ନାଇଁ ବୁଡୁବୁଡି ପାରଲେ, ଇତାର ଫେନ୍ କେରକାର, କେରକାର। ଇତାଟା କେନି ପହେଲା ସେ ଜନମ ହୁନ୍ ସାରି ନୋଟ୍ ଥିଲା, ଦେଖ ତ। ଇ ବା ଇତାଟା ବି ଥିଲା ଯେ ପୁରା ସେ 21 ଦିନ ତକ୍ ଫେର୍ ନଖ ନି କାଟନ୍ ବୋଇଲେ, ନାଇଁ, ଛିଟକା ନାଇଁ ସଲେ, ଛିଟକା ନାଇଁ ସଲେ ବୋଇଲେ, ହଁ। ବୋଇଲେ ସେ ଆମର ତ ନାହିଁ, 9 ଦିନ ପଲା ବୋଇଲେ ଆମେ ଆସଲେ ଗଲେ କେନକି ତ ବାଧ୍ୟ ପିନ୍ଧବ ନା। କେର୍ କେର୍ କରୁଛେ। ଲୁନୁ ବସ୍। ସୋନୁ। ନାକେ ନାଇଁ ବସୁ ବେଟା। ଖାଇଲେ ବି ଚଲବା, ନାକେ ନାଇଁ ବସୁ। ଏ ବେଟା, ଇଟା ଚପ୍ ଚପ୍ ହେଇଯିବା ଏ ଧନ ସବୁଆଡ଼େ। ଥଣ୍ଡାଟା ବେଶୀ ନାଇଁ ପିଅ। ନାଇଁ, ଭଲ୍ ନାଇଁ ଛୁଆମାନଙ୍କୁ। ଆଉ ଏଇଟା ମୋର୍ ମକର ଘରେ ବି ସନ୍ଧ୍ୟା ଟାଇମ୍ରେ ଏଖା ଦେଖି ଆସିଥିଲେ କହୁନ୍ ତ, ଦେଖ ନାଇଟ୍ ହେଇଗଲାନ। ଆଉ ସେମାନେ ଏଇଟା ଘରକେ ପଲାମୁ ବୋଲି ବାହାରିଲେ। ଆଉ ମୋର୍ ମକର ଘର ଶାଶୁଘରଟା ଇନୁ ପାଖେ କହୁନ୍ ତ, ବେଲେ ସେ ରାତି ଗଲେ ବି ଚଲବା। ଆଉ ରଜ ଫଜ ଲାଗବାର ଥିଲା ବେଲେ ସେଥିର ଲାଗି ଏଖା ସେମାନେ ପଲାଲେ। ତ ଆଜିର ବ୍ଲଗ୍ଟା ଏନ୍ ରହିଲା, ରହୁଛେଁ। ଜୟ ଜଗନ୍ନାଥ।